ଗୁଡ୍ ଆଫ୍ଟରନୁନ୍, ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ଆଜି ଦିନ ହଉଛେ ରବିବାର, ଆଉ ଇହାଦେ ଟାଇମ୍ ହେଇଛେ 12। ତ ଆଶା କରୁଛେ ଆପଣମାନେ ଭଲରେ ଥିବେ, ଆଉ ମୁଇଁ ବି ଭଲରେ ଅଛେ। ମୁଇଁ ଗାଧି ଗୁଧା କରି ଆସିକରି ଫ୍ରେଶ୍ ହେଇ ସାରିଲିନ। ତ ଆଜି ମୁଇଁ ଆଫ୍ଟରନୁନ୍ରୁ ଇଭିନିଂ ତକ୍ ମୋର୍ ବ୍ଲଗିଂ କରମି। ତ ଆପଣମାନେ ବି ଇ ବ୍ଲଗିଂରେ ଥାଉନ୍ ମୋର୍ ସାଙ୍ଗେ। ଇହାଦେ ମୁଇଁ କରମି ଲଞ୍ଚ, ଆଉ ଲଞ୍ଚରେ ଅଛେ ଭାତ, ଆଲୁ ତରକାରୀ, କରଲା ଭଜା, ଶାଗ, ଭାଜି ଶାଗ, ଆଉ ଲେମ୍ବୁ, ପିଆଜ ଆଉ କଞ୍ଚା ମିର୍ଚା, ନୁନ୍। ସମସ୍ତେ ସଣ୍ଡେ ସ୍ପେସିଆଲ ବନାସନ୍, ବାକି ହେନ୍ତା ମତେ କିଛି ସଣ୍ଡେ ସ୍ପେସିଆଲ କି ମଣ୍ଡେ ସ୍ପେସିଆଲ ଏନ୍ତା କିଛି ମତେ ମନ୍ ନାଇଁ ଲାଗେ। ଟିକେ ସାଧା ଭାତ ତୁନ୍ ଦାଏଲ୍ ହେଲେ ମତେ ଭଲ୍ ଲାଗ୍ସି, ସେଟା ଶାନ୍ତି ଲାଗ୍ସି ମତେ। ଆଉ ଖାନା ଯେତେ ବି ସ୍ପେସିଆଲ ହେଇଥାଉ, ଯଦି ମନ୍ ଶାନ୍ତି ନାଇଁ ଥିବା ବେଲେ ସେ ସ୍ପେସିଆଲ ଖାନା ବି ଆମକୁ କିଛି ଭଲ୍ ନାଇଁ ଲାଗେ। ତ ଆମେ ଏନ୍ତା ପ୍ରାୟ ସଣ୍ଡେ ଏନ୍ତା ସାଧା ସିମ୍ପଲ୍ ଭାତ ତୁନ୍ ଖାଏସୁଁ। କେବେ କେନ୍ତା ହେଇଯାଏସି ସଣ୍ଡେ ସ୍ପେସିଆଲ, ବାକି ନର୍ମାଲି ଆମେ ଏନ୍ତା ସାଧା ତୁନ୍ ସା ଖାଏସୁଁ। ମାଛ ତ ମତେ ଟୋଟାଲି ଭଲ୍ ନାଇଁ ଲାଗେ। ମାଛ ଦେଖିଲେ କି ମୁଇଁ ଆମର୍ ଘରନୁ ନାଇଁ ଖାଏ, ଅଲଗା କାହାର୍ ଘରନୁ ଖାଇ ଆସି ଯାଇକରି। ତ ହେଥିର୍ ଲାଗି ମୋର୍ ଲାଗି ବୋଲି ମାଛ ଘରେ ରନ୍ଧା ନାଇଁ ହୁଏ। ଆଉ ମୋର୍ ବାବାକେ ବି ଡକ୍ଟର ମନା କରିଛନ୍ ମାଛ ମାଂସ ନାଇଁ ଖାଇବାର୍ ଲାଗି। ତ ଇଟା ଆମେ ନର୍ମାଲି ଜିନିଷ୍ ଖାଏସୁଁ। ମେଘ ଦେଖୁନ୍ କେନ୍ତା ହେଇଛେ ଯେ ଫିର୍ ସବୁଆଡ଼େ ଅନ୍ଧାର୍ ହେଇଗଲାନ। ଇଟା ଇ ମେଘ ତ ବର୍ଷି କରି ପାଏନ୍ ରହେବା, ବହୁତ କଲିଆ ମେଘଟେ ଆସୁଛେ। ଦେଖୁନ୍ କେନ୍ତା କଲା ମେଘ ଯେ, ଆଉ ଇଟା ବହୁତ ବର୍ଷା ହେବା, ପବନ ବି ବହୁତ ଜୋର ସେ ଦଉଛେ। ବର୍ଷା ହେଇଗଲାନ ଷ୍ଟାର୍ଟ, ଆଉ ଭଲ୍ ଲାଗବା। ଏନ୍ତା ବର୍ଷାରେ ଭିଜିଲେ ଭଲ୍ ଲାଗ୍ସି। ମୋର୍ ମା ନାଇଁ ଥିଲେ ମୁଇଁ ଟିକେ ଟିକେ ଭିଜି ନେସି, ବାକି ଥିଲେ ତ ଗାଲି ଖାଏସି ଏନ୍ତା ଭିଜିଲେ। ୱାଓ, ବଢ଼ିଆ ଲାଗୁଛେ ଦେଖବାର୍ ଲାଗି, ବର୍ଷା ହଉଛେ। ପାଏନ୍ ଛାଡ଼ବାର୍ ତକ୍ ମୁଇଁ ଯାଏସି ଟିକେ ରେଷ୍ଟ କରମି, ତା ପାଏନ୍ ଛାଡ଼ଲା ପରେ ମୁଇଁ ଫେର୍ ଆସମି। ଇହାଦେ ମୁଇଁ ତଲକେ ଯିମି, ଆଉ ଇହାଦେ ଭିଜତେଲ୍ ଗଲେ ଗାଲି ଖାଇମି, ପୁରା ସିଓର ସୁନିଶ୍ଚିତ ଏ ଗାଲି ଖାଇବାରଟା। ଯାଉନ୍ ଦେଖୁଁ କାଣା ହଉଛେ ଯେ ଗାଲି ଖାଇବାରଟା। ଗାଲି ଖାଇବାରଟା ଖାଇଲି, ବାକି ପଦେ ଗାଲି ଖାଇଲି। ବାକି ଭିଜି ଭୁଜା ସାରିଲିନ, ମୁଇଁ ମୋର ମଜା ମଜି ନେଇ ସାରିଲିନ ବର୍ଷାର। ବାପା, ଭଲ୍ ଲାଗୁଛେ କି ନି ବର୍ଷା ହଉଛେ ଯେ? ଆଜିର ବର୍ଷା ଟିକେ ଭଲ୍ ଲାଗୁଛେ, ବେଶୀ ନାଇଁ ଘିଡ଼ଘିଡ଼ାବାର୍ ବର୍ଷା ହଉଛେ। ଭିଜି ଭୁଜା ସାରିଲା ପରେ ମୁଇଁ ଇଟା ଡ୍ରେସ୍ ଚେଞ୍ଜ କରିକିରି ମୁହଁ ଟିକେ ପୁଛୁଛେଁ। ଆଜ୍ ମୋର୍ ମାନୁ ଫୁଲ୍ ସପୋର୍ଟ ପାଇଥିଲି ଭିଜବାର୍ ଲାଗି, ବାକି ମୋର୍ ବାପାନୁ ବହୁତ ଗାଲି ଖାଇଲି। କେହେଲି ଛୁଆ ଇ ଟାଇମ୍ରେ ଭିଜୁଛୁ, ଯଦି ଜର୍ ଜୁରା ହେଲେ କେନ୍ତା ହେବା ବୋଲି ବହୁତଟେ ଗାଲି ଖାଇଲି। ତ ବାକି ବର୍ଷା ହେଲେ ତ ମୁଇଁ ଟିକେ ସହି ନାଇଁ ପାରେ, ଭିଜସି ଯେନ୍ତା କରି ବି ହଉ, ଲୁକି କରି ବି। ବର୍ଷା ଛାଡ଼ବାର୍ ତକ୍ ମୁଇଁ କରସି ରେଷ୍ଟ। ତ ଚାଲୁନ୍ ଫିର୍ ପଛେ କଥା ହେମା। ଇଟା ଗୁଟେ ମୋର୍ ଦାଦାର ଝିଅ ଏ, ଆଉ ଇ ବି ନୂଆ ନୂଆ କଥା ଶିଖୁଛେ, ବହୁତ କ୍ୟୁଟ୍ କ୍ୟୁଟ୍ କଥା କହେସି। ପହଲା ପହଲା ଷ୍ଟାର୍ଟିଂ କରୁଛେ କଥା କହବାରଟା, ତ ତାର୍ ମୁହଁରୁ ଯାହା ବାହାରସି ବହୁତ ବଢ଼ିଆ ଲାଗ୍ସି ଶୁନବାର୍ ଲାଗି। ତ ମୁଇଁ ଘାଏ ଘାଏ ତାହାକେ ଅନେଇ ବଲସି କଥା ଶୁନବାର୍ କେ ତାର୍। ଜୁହାର କରିନି, ଜୁହାର କରିନି ହେ। ଘଣ୍ଟିକେ ନାଇଁ ବଜାସ କହି, ଘଣ୍ଟିକେ ନାଇଁ ବଜାସ। ଅଡ଼ ଅଡ଼ କରି କରସ ହେ। ଦିଦି। ଦିଦି ନି, ନାନା। ନାନା। କୁକୁର ବି ନି। ମାଉ। ଟାଇମ୍ ହେଇଗଲାନ ଇହାଦେ 5:30, ଆଉ ଜଷ୍ଟ ଶୋଇକରି ଉଠଲା ପରେ ଚା ଟି ପିମା। ଚାହା ମୁଇଁ ଧୀରେ ଧୀରେ କରି ଛାଡ଼ବାର୍ ଲାଗି ଟ୍ରାଏ କରୁଛେଁ, ଆଉ ଆଗ ମୁଇଁ ତିନ୍ ଥର୍ ନୁ ଚାର୍ ଥର୍ ବି ପିଇ ନଉଥିଲି ଚାହା କେତେ କେତେ ବେଲେ, ଆଉ ଏଇଟା ଦୁଇ ଥର୍ ପିଉଛେଁ, ସକାଲେ ଥରେ ଆଉ ସନ୍ଧ୍ୟାକେ ଥରେ, ବସ୍ ହେଇଗଲା। ପାଗ୍ ଦେଇଛେ ବହୁତ ବଢ଼ିଆ, ଆଉ ଲାଲ୍ ଚାହା ଟିକେ ପିଇଲେ ବି ଭଲ୍ ଲାଗ୍ବା, ଫ୍ରେଶ୍ ଲାଗ୍ବା ଇହାଦେ। ଜଷ୍ଟ ମୁଇଁ ଶୁଇକରି ଉଠିଛେଁ ନା, ହେଥିର୍ ଲାଗି ଲାଲ୍ ଚାହା ଟିକେ ପିଇଲେ ଭଲ୍ ଲାଗ୍ବା। ତ ମୁଇଁ ଇଟା ବସିଛେଁ ଏକ୍ଲା, ଆଉ ଲାଲ୍ ଚାହା ଟିକେ ଏନ୍ଜୟ କରୁଛେଁ ମୋର୍ ମୋର୍। ଏନ୍ତା ବର୍ଷା ପାଗେ ତ ମତେ ମୁଗଫଲି ଭାଜି କରି ଖାଇବାର୍ ଲାଗି ଭଲ୍ ଲାଗ୍ସି, ଚାହା ପିଇବାର୍ ଲାଗି ଭଲ୍ ଲାଗ୍ସି। ଆପଣମାନେ ଇ ବର୍ଷା ପାଗର ମଜା କେନ୍ତା କରି ନେସନ୍, କାଣା ଖାଇ କରି ନେସନ୍ ଯେ କମେଣ୍ଟ କରିକରି ବତାବେ। ତ ଏକଲା ଚାହା ପିଇଲେ ଭଲ୍ ନାଇଁ ଲାଗେ, ଚାର୍ ପାଞ୍ଚ ଜଣ ବସିକରି ପିଇଲେ ଚାହା ଭଲ୍ ଲାଗ୍ସି। ଆମେ ଆମର୍ ସ୍କୁଲରେ ଏନ୍ତା ଷ୍ଟାଫ୍ ବାଲେ ସମସ୍ତେ ମିଶିକରି ଚାହା ପିଉଥିଲୁ, ଭଲ୍ ଲାଗୁଥିଲା। ହେଥିର୍ ଲାଗି ବହୁତ୍ ଅଭ୍ୟାସ ହେଇଯାଇଥିଲା। ଯେତେବେଲେ ଚାହା ଦେଖିଲେ କି ଚାର୍ ପାଞ୍ଚ ଜଣ ଆମେ ଚାହା ପିଇବାର୍ ଷ୍ଟାର୍ଟ କରିନୁ। ତ ହେନ୍ତା ଗ୍ରୁପ୍ ୱାଇଜ୍ ଚାହା ପିଉଁ ତ ବେଶୀ ଜଲ୍ଦି ଜଲ୍ଦି ଚାହା ବି ସରିଯାଏ ଆଉ ଟାଇମ୍ ବି ପଲେଇଯାଏ କଥା ହେଇକରି। ଗୁଡ୍ ଇଭିନିଂ ସମସ୍ତଙ୍କୁ। ମୁଇଁ ଗୁଟେ ଜାଗାକେ ବାହାରିଛେଁ ବୁଲି ଯିବାର୍ ଲାଗି, ଆଉ ଇଟା ତାର୍ ସାଙ୍ଗେ ଗୁଟେ ଲିଷ୍ଟ ବନଉଛେଁ। କାଲି ଗୁଟେ ଜାଗାକେ ଯିବାର ଅଛେ, ଆଉ ସେ ଜାଗାରୁ କାଣା କାଣା ସାମାନ ପତର ଆନବାର ଅଛେ, ସେଟା ଲିଷ୍ଟ ବନଉଛେଁ। କାଁ ଲାଗି ମୁଇଁ ଭୁଲି ଯାଏସି, ଜାଣା ଭାବିକରି ଯାଇଥିସି, ହେଥିର୍ ଲାଗି ଗୁଟେ ଲିଷ୍ଟ ବନେଇ ନଉଛେଁ, କାଲି କାଣା କାଣା ଆନମି ଯେ। ତ ଚାଲୁନ୍, ମୁଇଁ କେନ୍କେ ବୁଲି ଯିମି ଯେ ଦେଖମା। ଯଦି ସେ ଜାଗାରେ ପସିବଲ୍ ହେବା ବେଲେ ମୁଇଁ ତାକର୍ ଘର ଲୋକକୁ ଦେଖାମି। ଯଦି ସେମାନେ ୟୁଟ୍ୟୁବ୍ର ପେଜ୍ ନିକେ ନାଇଁ ଆସୁ ବଲବେ ତ ଦେଖେଇ ନାଇଁ ପାରେ। ବାକି ସେମାନଙ୍କର ଘର ଲୋକକୁ ଦେଖାବାର୍ ଲାଗି ଟ୍ରାଏ କରମି, ଆଉ ମୋର୍ ସାଙ୍ଗକେ ବି ଦେଖାବାର୍ ଲାଗି ଟ୍ରାଏ କରମି, ତାକର୍ ଘରକେ ଯାଉଛେଁ ବୁଲି। ତ ମୁଇଁ ବାହାରଲି ବୁଲି, ଆଉ ସେନୁ ଯଦି ଦେଖାବାର୍ଟା ପସିବଲ୍ ହେବା ବେଲେ ମୁଇଁ ଦେଖାମି। ତାର୍ ଘର ଲୋକେ ଯଦି ହଁ କହେବେ ବେଲେ, ଆଉ ଯଦି ନାଇଁ କହେବେ ବେଲେ ତ ନାଇଁ ପାରେ ଦେଖେଇ। ତ ଇଟା ଆମର୍ ଘରର୍ ବାଟ୍ ଏ, ଡେଲି ଆମର୍ ଘରର୍ ବାଟେ ଏତ୍କି ବାଇକ୍ ଥିସି। ଲୋକ୍ ଦେଖଲେ ଭାବବେ କି ସବୁଦିନ ଇମାନଙ୍କର୍ ଘରକେ ଏତ୍କି କୁଣିଆ ଆଏସନ୍ କେଁ ବୋଲି। ବାକି ଇଟା ଆମର୍ ପାଖର୍ ପାଖର୍ ସମସ୍ତଙ୍କର୍ ବାଇକ୍ ଏ। ତ ଇଟା ବାହାରି ଆସ୍ଲିନ, ଆଉ ଆମର୍ ପାଖେ ତାକର୍ ଘର୍ ଅଛେ। ଏଥର ତାକର୍ ଘରର୍ ବାଟ୍କେ ମୁଇଁ ପହଞ୍ଚି ଗଲିନ ଇଟା। ବୁଲି। ଇନ୍ କେ ରେ? ଇନୁ ଅଛେ ମୋର୍ ସାଙ୍ଗ ଘରର୍ ଘର୍, ଆଉ ତାକର୍ ବାରିଆଡ଼ରେ ବହୁତ ପ୍ରକାରର୍ ଗଛ୍ ଲାଗିଛେ, ବହୁତ ପ୍ରକାରର୍ ଗଛ୍। ଦେଖଲେ ପୁରା ତାର୍ ମାନେ ଗୁଟେ ଜଙ୍ଗଲକେ ପଲେଇନ ବାଗିର୍ ଲାଗ୍ସି ଦେଖଲେ। ଦେଖୁନ୍, ତାକର୍ ବାରିଆଡ଼େ ବହୁତ ସାରା ଗଛ୍ ଲାଗିଛେ। ହେଥିର୍ ଲାଗି ମତେ ଏନ୍କେ ବୁଲି ଆସ୍ବାର୍ ଲାଗି ବହୁତ ଭଲ୍ ଲାଗ୍ସି। ସନ୍ଧ୍ୟା ଟିଫିନରେ ଥିଲା ପକଡ଼ି। ବହୁତ କମ୍ ପକଡ଼ି ମୁଇଁ ଖାଏସି, ପକଡ଼ି ମତେ ଟିକେ ଭଲ୍ ନାଇଁ ଲାଗେ, ଚାଉଲ୍ ବରା ଟିକେ ଭଲ୍ ଲାଗ୍ସି ମତେ। ତାର୍ ସାଙ୍ଗେ ମ୍ୟାଗି ବନା ହେଇଥିଲା, ମ୍ୟାଗି ବି ଖାଇଥିଲି ଟିକେ। ଆଉ ତାର୍ ସାଙ୍ଗେ ଚାହା କପେ ପିଇଲି ବି। ଏଇଟା ଥିଲା ଆଫ୍ଟରନୁନ୍ରୁ ଇଭିନିଂ ତକ୍ ବ୍ଲଗ୍। ତ ଇ ବ୍ଲଗ୍ ଯଦି ଭଲ୍ ଲାଗଲା ବେଲେ, ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। ତାର୍ ସାଙ୍ଗେ ଆପଣଙ୍କର ଫ୍ୟାମିଲି ମେମ୍ବର ଆଉ ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ଯଦି ଚ୍ୟାନେଲରେ ଆପଣ ନୂଆ ଅଛନ୍ ବେଲେ ଚ୍ୟାନେଲକେ ଆସିକରି ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। Thank you so much. ଜୟ ମା ସମଲେଇ।